ଆଏଜର ଦିନ ହେନ୍ତି ଖରାପ ଯିବା ବୋଲିକରି ମୁଇଁ ଭାବି ନି ଥି। ହ୍ୟାଲୋ ଫ୍ରେଣ୍ଡସ୍, ମୋର୍ ନାଁ ହଉଛେ ଡିଲେଶ୍ୱରୀ। ସ୍ୱାଗତ କରୁଛେଁ ମୋର୍ ନୂଆ ବ୍ଲଗ୍ ତି। ଏବେ ଯାଉଛୁଁ ଖେତ୍ କେ ମୁଲଫୁଡ଼ି କରବା କାଜେ। ଆମେ ବାହାରି ବି ଗଲୁ ନେ। ତ ଲକ୍ଷ୍ମୀ ପୂଜା କରବେ ଯେ ଏଙ୍ଗଲ ମାନେ ଗାଡ଼ିଛନ୍। ଆମର୍ ଗାଁ ତି ସକାଳ ସକାଳର ଭିଉ ଏନ୍ତି ଦିଶୁଛେ। ମୋର୍ କଥା ଗୁଟେ କହେବାର୍ ଥିଲା, ଆମେ ୟୁଟ୍ୟୁବ, ଫେସବୁକ୍ ତି ଭିଡିଓ ଅପଲୋଡ କରମୁ କେଁ? କହିଲେ ହଁ କହୁଛ ହେଲେ କମେଣ୍ଟ ତି ୟେସ୍ କହ। ଆର୍ ଇଟା ଆମେ ଖେତ୍ ପହଞ୍ଚି ବି ଗଲୁ ନେ। ଆନ୍ଦରା ଖଲା ଚାଟୁଥିଲା ଯେ, ମୁଁ ବି ଛନେ ମାଙ୍ଗଲି ଆର୍ ଚାଟୁଥିଲି। କିରା ଗୁଟେ ଦେଖଲି ତାନେ ଡରି କରି ପଲେଇ ଆସଲି। ଏବେ ଚାଲ, ଏବେ କରମୁ ମୁଲଫଲି। ସତ୍ କଥା କହେବି ବେଲେ, ମୁଲଫଲି ବାରି ନେ ମୁଲଫଲି ଅଛେ କି ଲଟା ବୁଟା ଅଛେ ଯେ ବୁଝି ନି ପାରବା। ତାର୍ ଲାଗି ଏନେ ସେନେ ଦେଖଲି ଆର୍ କୋଏଡ଼ କେ ଫିକି କରି ଭାଗି ଆସଲି। ଘର୍ କେ ଆସଲି ଆର୍ ବସିଥିଲି ଆରି। କେତେ ଖେଲେ ଘର୍ ତି ବସିଦେବି ବୋଲି କରି ଭାବଲି ଆର୍ ଆସିଗଲି ଧାନ୍ ଉଡ଼ାବା କାଜେ। ହେଲେ କେ କରବ, ଧାନ୍ ଉଡ଼ାବା ବେଲେ ଲାଇଟ୍